Hello and welcome to Spoken English Bargarh. This is Gagan. Today going to teach you about the uses of on and in before the word time. ଆଜିକା ଅନ୍ ଟାଇମ୍ ଆଉ ଇନ୍ ଟାଇମ୍‌ର ୟୁଜେସ୍ ବିଷୟରେ ଆମେ ପଢ଼୍ମା। ଅନ୍ ଟାଇମ୍‌ର ଆଉ ଇନ୍ ଟାଇମ୍‌ର ୟୁଜେସ୍ ଇନ୍ the sense ଯେ ତମର୍ ସାଙ୍ଗ ସାଙ୍ଗେ ତମେ କଥା ଲାଗୁଛ, ତମର୍ ସାଙ୍ଗ ତମକୁ କହେଲା, "ମୁଇଁ ଏକ୍ଜାମ୍ ହଲ୍‌କେ ପୁରା ଅନ୍ ଟାଇମ୍‌କେ ପହଞ୍ଚିଲି।" ଆଉ ଗୁଟେ ସାଙ୍ଗ କହେଲା, "ମୁଇଁ ଏକ୍ଜାମ୍ ହଲ୍‌କେ ପୁରା ଇନ୍ ଟାଇମ୍‌କେ ପହଞ୍ଚିଲି।" ବେଲେ ତାର୍ ମାନେ କାଣା? ସେମାନେ ଆଘନୁ ପହଞ୍ଚିଲେ ଟିକେ କି ଟିକେ ପଛେ ପହଞ୍ଚିଲେ? ଅନ୍ ଟାଇମ୍‌ର ମାନେ କାଣା, ଇନ୍ ଟାଇମ୍‌ର ମାନେ କାଣା, ସେଟା କେନ୍ ଟାଇମ୍‌କେ ବୁଝାସି, ସେ ବିଷୟରେ ଆମେ ପଢ଼୍ମା। ଯେନ୍ଟା କି ତାମାନେ ସ୍ପୋକନ୍ ଇଂଲିଶରେ ବହୁତ ପରିମାଣରେ ତୁମେ ୟୁଜ୍ କରିପାରବ। ଆଉ ତା ସାଙ୍ଗେ ସାଙ୍ଗେ ତୁମେ ଫିଲ୍ ଇନ୍ the blank ପଡ଼ୁ କି କେନ୍ସି ଏକ୍ଜାମ୍‌ରେ ପଡ଼ୁ, ତୁମେ ସେଥି କନଫ୍ୟୁଜ୍ ନାଇଁ ହୁଅ। ଏଟା ବହୁତ ୟୁଜ୍‌କେ ଆସ୍ବା ତୁମର୍। ତ ଦେଖୁଁ, ଅନ୍ ଟାଇମ୍ ବେଲେ କାଣା? ଦେଖ, ଅନ୍ ଟାଇମ୍ ମିନ୍ସ, ଅନ୍ ଟାଇମ୍ ବେଲେ at the planned time, neither late nor early. Its opposite is early or late. It is often used to refer to timetable events. ତ ଅନ୍ ଟାଇମ୍ ବେଲେ ଯେନ୍ ଟାଇମ୍‌କେ ପ୍ଲାନ୍ କରିଥିସୁ କିନି, ପୁରା ଏଟ୍ the plan time, ଯେନ୍ ଟାଇମ୍ ପ୍ଲାନ୍ ଥିସି ସେ ଟାଇମ୍‌କେ, ନାଇଦର ଲେଟ୍ ନର୍ ଆର୍ଲି। ସେ ମନେକର ତୁମେ 5 ବଜେ ପ୍ଲାନ୍ କରିଛ, ପୁରା 5 ବଜେକେ ତୁମେ ତାମାନେ ଯଦି ପହଞ୍ଚିଲ ବେଲେ ମୁଇଁ ଅନ୍ ଟାଇମ୍‌କେ ପହଞ୍ଚିଲି ବଲବ। ତୁମେ ଟିକେ ଲେଟ୍ ନାଇଁ କରିଥ କି ଟିକେ କାଣା ଜଲ୍ଦି ନାଇଁ ପଲେଇଥ। ବେଲେ ତୁମେ ସେଟାକେ କାଣା ଅନ୍ ଟାଇମ୍ ବୋଲିକରି ସେ ଟାଇମ୍ ମାନକୁ ତୁମେ ଏକ୍ସପ୍ରେସ୍ କଲା ବେଲେ ଅନ୍ ଟାଇମ୍ କରବ। ଇତାର ଅପୋଜିଟ୍ ହଉଛେ ଜଲ୍ଦି ଆଉ ଲେଟ୍। ତ ତୁମେ ଜଲ୍ଦି ନାଇଁ ଯାଇଥିବ କି ଲେଟ୍‌କେ ନାଇଁ ଯାଇଥିବ, ପୁରା ଫିକ୍ସ ଟାଇମ୍‌କେ ଯାଇଥିବ, ବେଲେ ସେ ଜାଗାରେ ତୁମେ ଅନ୍ ଟାଇମ୍ ବୋଲିକରି କହେବ, ମୁଇଁ ଅନ୍ ଟାଇମ୍‌କେ ପହଞ୍ଚିଲି ବୋଲିକରି କହେବ। ତ ଏଇଟା ଟାଇମ୍ ଟେବଲ୍ ଇଭେଣ୍ଟସ୍ ମାନକୁ ଏକ୍ସପ୍ରେସ୍ କଲା ବେଲେ, ଏଇଟା ଯେନ୍ ମୁଇଁ ଲେଖିଛେ ଏନୁ ଟାଇମ୍ ଟେବଲ୍ ଇଭେଣ୍ଟସ୍, ତ ଟାଇମ୍ ଟେବଲ୍ ଇଭେଣ୍ଟସ୍ ମାନକୁ ଯେନୁ କି ତାମାନେ ଆମେ ଟାଇମ୍ ବିଷୟରେ କହେବାର୍ ଥିସି କି କାହାର ବିଷୟରେ କହେବାର୍ ଥିସି, ସେ ଜାଗାରେ ଆମେ ତାମାନେ ଅନ୍ ଟାଇମ୍, ଇନ୍ ଟାଇମ୍‌ର ୟୁଜେସ୍ ବେଶୀ କରି ଦେଖାଯାଏସି। ତ ଆଉ ଥରେ ଦେଖ, on time means at the exact time. On time ବେଲେ ପୁରା exact time, and in time means a bit earlier. On time ବେଲେ ପୁରା ଏକ୍ଜାକ୍ଟ ଟାଇମ୍‌କେ, ଆଉ ଇନ୍ ଟାଇମ୍ ବେଲେ ସେ ଏକ୍ଜାକ୍ଟ ଟାଇମ୍‌ର ଟିକେ ବାଗିର୍ ଆଘନୁ, ବୁଝିପାରଲ ତ? ଅନ୍ ଟାଇମ୍ ବେଲେ ପୁରା ଏକ୍ଜାକ୍ଟ ଟାଇମ୍‌କେ, ଆଉ ଇନ୍ ଟାଇମ୍ ବେଲେ ସେ ଯେନ୍ ଟାଇମ୍‌ଟା ଫିକ୍ସ ଥିସି, ମନେକର 5 ବଜେ ତୁମର ଏକ୍ଜାମ୍ ହେବାର୍ ଅଛେ, ବେଲେ ତୁମେ କେତେବେଲେ ଟିକେ 5 ମିନିଟ୍ କି 10 ମିନିଟ୍ ଆଘନୁ ପଲେଇ ଗଲ ବେଲେ ମୁଇଁ ଇନ୍ ଟାଇମ୍‌କେ ଗଲି ବଲବ, ହେଲା, ଯେନ୍ଟା କି ସମକୁ ଇନ୍ ଟାଇମ୍‌କେ ଯିବାର୍ କଥା। ତ କେତେଟା ଏକ୍ଜାମ୍ପଲ୍ସ ଦ୍ୱାରା ଆମେ ଫିଲ୍ କରୁଁ, ବୁଝବାର୍ ଲାଗି ଚେଷ୍ଟା କରୁଁ, ଅନ୍ ଟାଇମ୍ କେନ୍ କେନ୍ ଜାଗାରେ ୟୁଜ୍ କରିପାରମା, କେନ୍ତା ଭାବେ ୟୁଜ୍ କରିପାରମା। ତ ଦେଖ, the train has been on time ବେଲେ ଟ୍ରେନ୍ କାଣା ପୁରା ଅନ୍ ଟାଇମ୍‌ରେ ଅଛେ। ଅନ୍ ଟାଇମ୍‌ରେ ଅଛେ ବେଲେ କାଣା, ଟ୍ରେନ୍ ଲେଟ୍ ନାଇଁ ହେଇ, ଯେନ୍ ଟାଇମ୍‌ରେ ଥିବାର୍ କଥା ସେ ଟାଇମ୍‌ରେ ଟ୍ରେନ୍ ଆସୁଛେ, ଯେନ୍ଟା କି ବହୁତ କମ୍ ହେସି। ଅନ୍ ଟାଇମ୍‌ରେ କେତେବେଲେ ବି ଟ୍ରେନ୍ ମାନେ ନାଇଁ ରହେ, ବହୁତ କମ୍ ହେସି। ସବୁ ଟ୍ରେନ୍ କାଣା ତାମାନେ ଆଗକେ ପଲେଇ ଯାଏସି, ତାମାନେ ଏକ୍ସିଡ୍ କରି ଯାଏସି, ଠିକ୍, ତାମାନେ ଟାଇମ୍ ବଢ଼ି ଯାଏସି ତାକର୍। ତ ଆଉ ଇନ୍ ଟାଇମ୍‌ରେ ତ ଆଉ ବିଲକୁଲ ତାମାନେ ଚାନ୍ସ ନାଇନ। ଇନ୍ ଟାଇମ୍‌ରେ ବେଲେ କିହେ ଟାଇମ୍‌ର ଆଘନୁ ନାଇଁ ଆସନ୍। ତ ଦେଖ ଆଉ ଗୁଟେ, Shobhan wants the discussion to start exactly on time. ବେଲେ ଶୋଭନ ଡିସ୍କସନ୍‌ଟା ପୁରା ଏକ୍ଜାକ୍ଟଲି ଯେନ୍ ଟାଇମ୍ ଫିକ୍ସ କରାହେଇଛେ ସେ ଟାଇମ୍‌କେ ଷ୍ଟାର୍ଟ କରବାର୍ ଲାଗି ଚାହୁଁଛେ, ହେଥିର୍ ଲାଗି ବୋଲିକରି ଇନୁ ଆମେ ଅନ୍ ଟାଇମ୍ ଲଗାଲା। We attended the meeting on time ବେଲେ ଆମେ ମିଟିଂ ପୁରା ଅନ୍ ଟାଇମ୍‌ରେ ଆଟେଣ୍ଡ କଲୁ, ଟିକେ ଆଘନୁ ଯାଇକରି ଆଟେଣ୍ଡ ନାଇଁ କରି କି ଟିକେ ପରେ ଯାଇକରି, ମିଟିଂ ଷ୍ଟାର୍ଟ ହେଇଗଲାନ, ମୁଇଁ ଆସିପାରମି କେଁ ବୋଲିକରି ଆମେ ନାଇଁ କହି, ଆମେ ଆଘନୁ ଯାଇକରି ଆମେ ପୁରା କରେକ୍ଟ ଟାଇମ୍‌କେ ଗଲା। ସେ ମିଟିଂ ଯେତେବେଲେ ଷ୍ଟାର୍ଟ ହେବାର୍ ଥିଲା, ପୁରା କରେକ୍ଟ ଟାଇମ୍‌କେ ଯାଇକରି ମିଟିଂକେ ଆଟେଣ୍ଡ କଲା। ତ ଇନ୍ ଟାଇମ୍‌ର ୟୁଜେସ୍ ବିଷୟରେ ଦେଖୁଁ। In time means with enough time to spare before the last moment. Its opposite is too late. ତ ଆମେ ଲେଟ୍ ନାଇଁ କରି, ଇନ୍ ଟାଇମ୍ ବେଲେ କାଣା, ଆମେ ଯଦି ଲେଟ୍ ନାଇଁ କଲା ବେଲେ କାଣା, ଜଲ୍ଦି ପଲେଇ ଗଲା, ସେଟା ଷ୍ଟାର୍ଟ ହେବାର ଆଘନୁ ପଲେଇ ଗଲା, ଜଲ୍ଦି ପଲେଇ ଗଲା। ଯେନ୍ତା ମୁଇଁ ଆଘନୁ କହି ସାରିଲିନ, ଇନ୍ ଟାଇମ୍ ବେଲେ କାଣା, ବିଟ୍ ଆର୍ଲିୟର ବେଲେ ଟିକେ ବାଗିର୍ ଆଘନୁ ପଲେଇ ଗଲା। ତ ସେ ଜାଗାରେ ଆମେ ଇନ୍ ଟାଇମ୍ ୟୁଜ୍ କର୍ମା। ଯେନ୍ତା ପରୀକ୍ଷା ତୁମର କେତେ ବଜେ, 5 ବଜେ ଷ୍ଟାର୍ଟ ହେବାର ଅଛେ, ତୁମେ 4:45କେ ପଲେଇ ଗଲ, 4:50କେ ପଲେଇ ଗଲ, 4:55କେ ପଲେଇ ଗଲ, ବେଲେ ମୁଇଁ ଇନ୍ ଟାଇମ୍‌କେ ଗଲି ବଲବ। ହେଲା, ତ ମେନ୍ କରି ଯେନ୍ତା ବସ୍ ବୁସା ପକଡ଼ିବାର ଥିଲେ, ତୁମର ବସ୍ ବୁସା ଧରବାର ଥିଲେ, ଅନ୍ ଟାଇମ୍‌କେ ଗଲ ବେଲେ ସଭେ ବସି ଦେଇଥିବେ, ଠିଆଡ଼େ ଠିଆଡ଼େ ଯିବ ସିଟି ବସ୍‌ନୁ। ଆଉ ଯଦି ଇନ୍ ଟାଇମ୍‌କେ ଗଲ ବେଲେ ସିଟ୍ ସୁଟା ପାଇବାର ଚାନ୍ସ ଅଛେ। ତ କେତେଟା ଏକ୍ଜାମ୍ପଲ୍ ଦ୍ୱାରା ଫିଲ୍ କରୁଁ। We arrived in time to get good seats. ଦେଖ, ତ ଆମେ ଇନ୍ ଟାଇମ୍‌କେ ଗଲୁ ବେଲେ ବସ୍ ଯେତେବେଲେ ଛାଡ଼ବାର ଥିସି, ବସ୍ 10 ବଜେ ଛାଡ଼ବାର ଅଛେ, ବେଲେ ଆମେ ଅନ୍ ଟାଇମ୍‌କେ ନାଇଁ ଯାଇ, 10 ବଜେ ନାଇଁ ଯାଇ, ଆମେ ଇନ୍ ଟାଇମ୍‌କେ ଗଲୁ। ଇନ୍ ଟାଇମ୍‌କେ ଗଲୁ ବେଲେ ଟିକେ ଆଘନୁ ଗଲୁ, ସିଟ୍ ସୁଟା ତାମାନେ ଆବରିବାର ଲାଗି ଟିକେ ଆଘନୁ ଗଲା। ତ ହେଥିର୍ ଲାଗି ଇନୁ ଇନ୍ ଟାଇମ୍ ଲାଗଲା। ଇନ୍ ଟାଇମ୍ ଇନୁ ଇଥିର୍ ଲାଗି ଲାଗଲା। କାଁ କରି ଇନ୍ ଟାଇମ୍ ଲାଗଲା? ଆମେ ଟିକେ ଆଘନୁ ଗଲା। We arrived in time to get good seats. ତ ଆମେ ବସ୍ ଷ୍ଟେସନ୍‌କେ, ବସ୍ ପାଖ୍‌କେ ଆମେ ଇନ୍ ଟାଇମ୍‌କେ ଗଲା, ସିଟ୍ ସୁଟା ପାଇବାର୍ ଲାଗି ବେଲେ ଟିକେ ବାଗିର୍ ଆଘନୁ ଗଲା। ତାପରେ, he would have died if they had not got him to hospital in time. ଯଦି ସେମାନେ ତାହାକେ ଇନ୍ ଟାଇମ୍‌ରେ ହସ୍ପିଟାଲ୍ ନାଇଁ ଆନିଥିତେ, ଇନ୍ ଟାଇମ୍‌ରେ ବେଲେ କାଣା, ଆଘନୁ ଟିକେ ଯଦି ହସ୍ପିଟାଲ୍ ନାଇଁ ଆନିଥିତେ, ବେଲେ ସେ ମରିଯାଇଥିତା। ତ he would have died, ସେ ମରିଯାଇଥିତା, ଯଦି ସେମାନେ, if they had not got him to hospital in time, ଯଦି ଆଘନୁ ଟିକେ ହସ୍ପିଟାଲ୍‌କେ ନାଇଁ ଆନିଥିତେ, ବେଲେ ସେ ମରିଯାଇଥିତା। ଯାହା ହଉ ଲେଟ୍ ନାଇଁ କଲେ। ତ ତ ଇନ୍ ଟାଇମ୍ ବେଲେ କାଣା, ତାର୍ ମରବାର୍ ଆଘନୁ ହସ୍ପିଟାଲକେ ସେଟାକେ ପହୁଞ୍ଚେଇ ଦେଲେ। ତ ତାପରେ, try to reach the clinic in time so that you can consult the doctor early. ତ ତୁମେ କ୍ଲିନିକ୍କେ ଜଲ୍ଦି ଟିକେ ଆସବାର୍ ଲାଗି ଚେଷ୍ଟା କରବ। Try to reach the clinic in time so that you can consult the doctor early. ଯେନ୍ତା ତୁମେ କାଣା, ଡାକ୍ତରମାନଙ୍କର ନିକେ ଯଦି ତୁମେ ଅନ୍ ଟାଇମ୍କେ ଗଲ ବେଲେ, ଡାକ୍ତର 5 ବଜେ ଦେଖବାର ଅଛେ, ତୁମେ 5 ବଜେ ଯଦି ହସ୍ପିଟାଲକେ ଗଲ ବେଲେ କାଣା, ନମ୍ବର ଲାଗବାର୍କେ ପଡ଼ବା, 10 ନମ୍ବର, 15 ନମ୍ବର, 11 ନମ୍ବର ତୁମକୁ ଲାଗବାର୍କେ ପଡ଼ବା। କିନ୍ତୁ ଯଦି ଇନ୍ ଟାଇମ୍କେ ଯାଇଛ ବେଲେ 1 ନମ୍ବର ପାଇବ ପୁରା, ଆଉ ଜଲ୍ଦି ଡକ୍ଟରନୁ ଦେଖେଇକରି ଜଲ୍ଦି ଆଇବ। ତ ଯେତେବେଲେ ସିରିୟସ୍ ଫିରିୟସ୍ ଥିଲେ ଅନ୍ ଟାଇମ୍କେ ଯିବାର ଛାଡ଼ିକରି ଇନ୍ ଟାଇମ୍କେ ଯିବ, ଯେ ନମ୍ବର କରି ଦେଇଥିବ ଆଘନୁ। ଯେନ୍ତା ତାମାନେ ଗଲା ବେଲେ ଆମକୁ କାଣା ହେଇଯାଏସି, ଯଦି ଲେଟ୍କେ ଯାଇଛୁଁ, ଅନ୍ ଟାଇମ୍କେ ଯାଇଛୁଁ, ଲେଟ୍କେ ଯାଇଛୁଁ ବେଲେ ତ ଏକା ସାଙ୍ଗେ ତୁମର 20-25 ହେଇଯିବା ନମ୍ବର, ଅନ୍ ଟାଇମ୍କେ ଯାଇଛ ବେଲେ ବି 10-15 ହେଇଯିବା। ତ ଅନ୍ ଟାଇମ୍ ବେଲେ କାଣା, ଡକ୍ଟର 5 ବଜେ ଦେଖବା ଷ୍ଟାର୍ଟ କରସନ୍, ଡକ୍ଟର ଆଇଲେ ଆଉ ତୁମେ ଯଦି ପହଞ୍ଚିଲ ବେଲେ ତୁମର ତାମାନେ ସେଟା ଗଡ଼ବଡ଼ ହେଇଯିବା। ତ ଜଲ୍ଦି ଜଲ୍ଦି ଦେଖାବାର ଥିସି ଯାହାକେ, ଇନ୍ ଟାଇମ୍କେ ଯିବ ବେଲେ କାଣା, ଡକ୍ଟର 5 ବଜେ ଦେଖବାର ଅଛେ, ତାର ଆଘନୁ ଟିକେ ଯିବ। ତ ବେସିକାଲି ଆମେ ଜେନେରାଲି ଜାନଲା, ଅନ୍ ଟାଇମ୍ ବେଲେ ପୁରା ଏକ୍ଜାକ୍ଟ ଟାଇମ୍, ପୁରା ପ୍ଲାନ୍ ଟାଇମ୍, ଫିକ୍ସ ଟାଇମ୍। ଆଉ ଇନ୍ ଟାଇମ୍ ବେଲେ ଯେନ୍ଟା ଫିକ୍ସ ଟାଇମ୍ ଥିସି, ଯେନ୍ଟା ପ୍ଲାନ୍ ଟାଇମ୍ ଥିସି, ଯେନ୍ଟା ଏକ୍ଜାକ୍ଟ ଟାଇମ୍ ଥିସି, ତାର୍ନୁ ଟିକେ ଆଘନୁ, ଆର୍ଲିୟର, ଆଘନୁ। ତ ଇନ୍ ଟାଇମ୍ ସବୁବେଲେ କାଣା, ଟିକେ ଆଘର୍ ଟାଇମ୍କେ ବୁଝାସି, ଆଘର୍ ଟାଇମ୍କେ ବୁଝାସି। ତ ଇନ୍ ଟାଇମ୍ରେ କାଣା ହେସି, ଆମକୁ କିଛି ସମୟ ମିଲିଯାଏସି, ଯେତେ କିଛି ସମୟ ମିଲିଯାଏସି ଆମକୁ ଇନ୍ ଟାଇମ୍ରେ। ଯେନ୍ତା ଇନୁ କହଲା କାଣା, ଏନଫ୍ ଟାଇମ୍ ଟୁ ସ୍ପେୟାର। ତ before the last moment, enough time to spare, ଆମକୁ କିଛି ସମୟ ବିତାବାର୍ ଲାଗି ମିଲିଯାଏସି। ଅନ୍ ଟାଇମ୍କେ ଗଲ ବେଲେ ଡାଇରେକ୍ଟ ଷ୍ଟାର୍ଟ କରବ ତୁମେ ଯେନ୍ କାମ୍ ଲାଗି ଯାଇଛ, କିନ୍ତୁ ଇନ୍ ଟାଇମ୍କେ ଯାଇଛ ବେଲେ ତୁମକୁ କିଛି ସେ ଭିତରେ ଟାଇମ୍ ମିଲିଗଲା ବିତାବାର୍ ଲାଗି ସେନୁ। ଯେନ୍ତା ପରୀକ୍ଷା ଦେଇ ଯାଇଛ, ଯଦି ଇନ୍ ଟାଇମ୍କେ ଯାଇଛ ବେଲେ କିଛି ଟାଇମ୍ ମିଲଲା, ଛୁଆମାନଙ୍କର ସାଙ୍ଗେ କଥାବାର୍ତ୍ତା ଲାଗିପାରବ। ହସ୍ପିଟାଲକେ ଯାଇଛ ବେଲେ, ଯଦି ଇନ୍ ଟାଇମ୍କେ ଯାଇଛ ବେଲେ ସେନୁ ବି ତାମାନେ ଠିଆ ହେଇକରି ଲୋକମାନଙ୍କର ସାଙ୍ଗେ କଥା ଲାଗିପାରବ। ଯଦି ଅନ୍ ଟାଇମ୍କେ ଯାଇଛ ବେଲେ ଡାଇରେକ୍ଟ ତାମାନେ ତୁମେ ଏକ୍ଜାମ୍ ଦେବ, ଡାଇରେକ୍ଟ ତୁମେ ଡକ୍ଟରନୁ କନସଲ୍ଟ କରବ। ତ ମୋର୍ ଆଶା ଆଉ ବିଶ୍ୱାସ ସମକୁ ଅନ୍ ଟାଇମ୍ ଆଉ ଇନ୍ ଟାଇମ୍ ପୁରା କ୍ଲିୟରଲି ବୁଝି ଯାଇଥିବ। ଯଦି କିଛି ଡାଉଟ୍ ଅଛେ ବେଲେ କମେଣ୍ଟ କର, ସାଙ୍ଗେ ସାଙ୍ଗେ ତୁମକୁ ତାମାନେ ରିପ୍ଲାଏ ଦିଆଯିବା। ଆଉ ଇ ଚାପ୍ଟରର ନୋଟ୍ ତୁମକୁ ଆମର୍ ଫେସବୁକ୍ ପେଜ୍ରେ ମିଲିଯିବା, ଯେନ୍ଥି ଲିଙ୍କ୍ କି ଡେସ୍କ୍ରିପସନ୍ରେ ଦେଇଦେମି। ନାହେଁ ତ ଯେନ୍ ଯେନ୍ ମାନେ ଆମର୍ ହ୍ୱାଟ୍ସଆପ୍ ଗ୍ରୁପ୍ରେ ଅଛ, ସେନୁ ବି ତାମାନେ ଏଥିର୍ ନୋଟ୍ଟା ପଠେଇଦେମା। ଆଉ ଯେ ଚାହେଁବ ତାମାନେ ଭିଡ଼ିଓ ପଜ୍ କରି କରି ବି ନୋଟ୍ ଲେଖିପାରବ। ତ thank you.